ଗୋକୁଲଦାର ଦୁକାନକେ ଆଉ ଥରେ ମୁଇଁ ମଟନ ଆନି ଆସଲି। ମଟନ ମୁଇଁ 1.5 କେଜି ନେବାର ଅଛେ, ବାକି ମଟନ ସରି ଯାଇଥିଲା ନା। ମଟନ 1 କେଜି ଭଲିଆ ହେଲା, ଆଉ ଚର୍ବି ସବୁ ମିଶେଇ କରି ହେଲା 1 କେଜି 400 ଭଲିଆ ମକେ ଦେଇଦେଲେ। ମୁଇଁ ଦେଲି ଆକ୍ଚୁଆଲି 1000 ଟଙ୍କା। ମାଂସ ଓଜନ କରବାଟା ସରିଗଲା କେ ଜରି ଗୁଡ଼ତି ପ୍ୟାକ୍ କରିଦେଲେ ଇ ଦାଦା। ମଟନ ତ କିଣି ସାରିଲି ନା, ଏବେ ଟାଉନ କେ ଯାଇକରି ସେଠିନେ କେଁ କେଁ ଜିନିଷ ମାନେ ଆଡ୍ କରବା ଅଛି, ସବୁ ଜିନିଷ କିଣି କରି ନେବାର ଅଛି। ଘରେ ସବୁ ଲିଷ୍ଟ ପଠେଇଦେଲେ ନା ହ୍ୱାଟ୍ସଆପ୍। ମୋର ୱାଇଫ ହ୍ୱାଟ୍ସଆପ୍ ନେ ଯେତେ ଲିଷ୍ଟ ପଠେଇଦେଲେ ସବୁ କିଣି ଦେଇ ସାରିଲି ନା। ଆରୁ ଜିରା ତମର ପାଟି କେତେ ରେଟ୍ ଅଛି ମକେ କମେଣ୍ଟ ନେ ଟିକେ ଜଣାବ। କିରାନା ସାମାନ ସବୁ କିଣିବାଟା ସରିଗଲା ନା। ବଡ଼ମା ପାଖେ ଗଲି ଆଉ ଧନିଆ ପତର ଆଉ କଞ୍ଚା ମିର୍ଚା ଟିକେ କିଣି। ଆଜିକାଲି ଖରା ଯେତେ ହଉଛେ ଯେ ବଡ଼ମା କେଡ଼େ ବଡ଼ ଛତା ଗୋଟେ ଧରିଛନ୍। ଆଉ ଆକ୍ଚୁଆଲି ମୁଇଁ ସବୁ ସାମାନ କିଣି ଦେଇ ସାରିଲି। କିଣି ସାରିଲା ପରେ ଘରକେ ମୁଇଁ ପଲେଇ ଆସୁଛି ନା, ଖରା ଖୁବ୍ ଦଉଛେ। ମଟନ ବନାବାର ଲାଗି ମୋର ମା ଆର୍ ମୋର ୱାଇଫ କରି ଦୁଇ ଲୋକ ମସଲା ରେଡି କରୁଛନ୍। ଜିରା, ଅଦା, ଲେସୁନ କେ ଗୋଟେ ପାଖେ ଆଡ୍ କରିଦେଲେ ଆଉ ବାଟୁଛନ୍ ସିଲ୍ ନେ। ମଟନ ସାଙ୍ଗେ ବିରିୟାନୀ ରାଇସ୍ ର ବ୍ୟବସ୍ଥା ବି କରା ହେଇଛେ। ବାକି ଆମେ ମଟନ କେନ୍ତା କରି ରାନ୍ଧୁଛୁ ଯେ ଫୁଲ୍ ଭିଡିଓ ଦେଖବାର ଲାଗି ମୋର ଇନଷ୍ଟାଗ୍ରାମ ଭିତର କେ ଯାଇକିନା ବାୟୋ ନେ ଦେଖନ୍ ହେଲା, ମୁଇଁ ଲିଙ୍କ ୟୁଟ୍ୟୁବ ର ଦେଇ ଦେଇଛେଁ, ସେ ଲଗେ କ୍ଲିକ୍ କରବେ ହେଲା। ଫାର୍ଷ୍ଟ ଭିଡିଓ ଯେନ୍ଟା ଅପଲୋଡ ହେଇଛେ ସେଟା ହେଲା ଆଜିର କୁକିଂ ଯେନ୍ଟା ହେଇଛେ ମଟନ ଆଣି। ସେ ଭିଡିଓ କେ ଯାଇକରି ଦେଖନ୍ ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ ଟିକେ କରବେ ଆଉ ସପୋର୍ଟ ଟିକେ ଭଲସେ ଦିଅନ୍।